ଖାଦ୍ୟକୁ ସ୍ୱର୍ଗକୁ ପଠେଇବା ସୁବିଧା ନାହିଁ ବନ୍ଧୁ। ବାପା ମା ବଞ୍ଚି ଥାଉ ଥାଉ ଯାହା ଭଲରେ ମୁଠେ ଖାଇବାକୁ ଦିଅ। ମରିଗଲା ପରେ ଖିରି ପୁରୀ ସୁସ୍ୱାଦୁ ଖାଦ୍ୟ ଦେଇ ଭୋଜିଭାତ କରିବା ବେକାର। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ଶୁକ୍ରବାର। ଆଜି ପ୍ରାୟ ବନ୍ଦ ଅଛେ ସବୁଆଡ଼େ ବୋଲି କହୁଛନ୍। ସ୍କୁଲ ମାନେ ବି ଫୋନ୍ ଘର ଫୋନ୍ ଫୋନା କରୁଥିଲା, ବନ୍ଦ ବୋଲି କହିଲେ। ନାଇଁ ଯିବା। ଇ ବି ଅଫିସ ଯିମି ବୋଲୁଥିଲେ, କେଜାନି କେନ୍ତା କରବେ, ଯଦି ବନ୍ଦ ହବା ସେ ବି ନାଇଁ ଯା। ଆଜି ସମସ୍ତେ ଘରେ ରହିବେ କହୁନ୍ ତ। ଦୁକାନ ବଜାର ପ୍ରାୟ କେନ୍ କେନ୍ଟା ଖୁଲିଛନ୍, କେନ୍ କେନ୍ଟା ବନ୍ଦ କରିଛନ୍, ହେନ୍ତା ଏ। ବାହାରକେ ବାହାରଲେ ଯାଇକି ଜଣା ପଡ଼ବା, କିଛି ଜଣା ନାଇଁ ପଡ଼େ ଏବେ ତକ୍ ବି ସକାଲୁ। ଆଜି ବନ୍ଦ ଅଛେ ସବୁ ଜିନିଷ। ଆଉ କାଣା କହୁଥିଲି ଆପଣଙ୍କୁ? ହଁ, କାଲି ରିତ୍ର ବାର୍ଥଡେଟା ଭଲସେ ହେଲା, ଯେନ୍ଟା ବହୁତ କେତେ ଜଣ ନାଇଁ ବି ଆସଲେ, ଛାଡ଼ୁନ୍, କେତେରେ ମନ ଦୁଃଖ କରବାର୍ ନାଇଁନ। ଯାର୍ ସୁବିଧା ହେଲା, ଯାର୍ ସୁବିଧା ନାଇଁ ହେଲା, ଜଣେ ହେନ୍ତା ବି ହେସି, ଆସି ପାରସନ୍, ନାଇଁ ବି ଆସି ପାରସନ୍। ମୁଇଁ ଗାଧି ଗୁଧା କରି ଏଟା ଆପଣଙ୍କର ସାଙ୍ଗେ କଥା ହଉଛେଁ। ମୋର୍ ଚେହେରା ଦେଖିଲେ କେହି ବି ନାଇଁ କହନ୍, ନାନୀ ଦିହ ଖରାପ ଅଛେ କି, କିଏ ଯିଏ ଯାହା ମତେ କହୁଥିବ ଖରାପ ଅଛେ ବୋଲି, ମୋର୍ ଚେହେରା ଦେଖିଲେ କେହି ବି ନାଇଁ କହନ୍। ମୁଇଁ ବି ଜାନି ପାରୁଛେଁ। କାଁ କର୍ମା, ଘାଏ ଘାଏ ଏନ୍ତା ଦିହ ଖରାପ ହେଇଯାଏସି ଭିତରେ ଭିତରେ, ଜଣା ନାଇଁ ପଡ଼େ, ବିଲକୁଲ ଭଲ୍ ନାଇଁ ଲାଗେ। ସକାଲ ବେଲି ଭଲ୍ ଲାଗୁଛେ, ଉପର ବେଲି ହେଲେ ବିଲକୁଲ ଭଲ୍ ନାଇଁ ଲାଗ୍ବା, କେନ୍ତା କେନ୍ତା ଲାଗ୍ସି ମନଟା। ଆଜି କାଣା କହୁଥିଲି? ହଁ, ଆଜି ଛୋଟ ଆଲୁ କଟା ହେଇଛେ, ଛୋଟ ଆଲୁକେ ଭଜା ହେବା, ବେଶୀ କିଛି ନାଇଁ କରି। ଯଦି ଚିକେନ ମିଲବା ଛୁଆମାନଙ୍କର ଲାଗି ଚିକେନ ଟିକେ କରାହେବା, ଛୁଆମାନେ ଖାଇବେ। ହେତ୍କି ଦିନ ହେଲା ନାଇଁ ବି ଖାଇବା ତାହେଲେ କିଛି। ସେ ରିତ୍ ତ ମଟନ ଖାଇବେ ବୋଲି କେନ୍ତା, ମଟନ ତ ଆଜି ତ ବନ୍ଦ ହେ, ଆଉ ମଟନ କେନ୍ ଇନ ତ ଖାନ୍ ନାଇଁ, ସେ ଗାଁ ଗୁଟେ ଯାଇକିରି ଆନସନ୍, ଇନୁ ଖାନ୍ ନାଇଁ କେହି। ବୋଲେ ସେ ରିତ୍ ଖାଲି ମଟନ ମଟନ ହଉଛେ, ଆଉ ବାକି ଛୁଆମାନେ ଚିକେନ ଦେଲେ ବି ଖାଇ ଦେସନ୍, ହେନ୍ତା କିଛି ନାଇଁନ, ଯେନ୍ତା ହେଲେ ବି ଖାଇ ଖୁଆ ଦେସନ୍ ଛୁଆମାନେ। ଆଉ ହେନ୍ତା କିଛି ନାଇଁ, ସବୁ ଚାଲିଛେ ଯେନ୍ଟା ଚାଲବାର କଥା। ରିତ୍ର ଗିଫ୍ଟ କାଲି ନିଜେ ଫଡ଼ ଫାଡ଼ ଫଡ଼ ଫାଡ଼ ଫାଡ଼ି ଦଉଥିଲା, ନି କହୁନ। ଅଟକୁରେ ଦେଖମା ରେ ବେଲାକେ ବି ନାଇଁ ମାନୁଥିଲା। ଆମର ଖଟେ ବସଲା ଆଉ ସେ ଫାଟେଲ ଯାଇଛେ। ଆଜି ସେ କ୍ଲିପଟା ଦେଖାବି ଆପଣଙ୍କୁ, ସେ କେନ୍ତା ଫାଡ଼ିଛେ। ଆଉ କିଏ କାଣା ଦେଇଛେ ହେଟା ତ ମୁଇଁ ନାଇଁ କହିପାରେ, ମୁଇଁ ଭଲସେ ନି ଜାନି। ସେ ଫାଟେଲ ଗଲା ଆଉ କାଗଜ ମାନକୁ ଜରି ଗୁଡ଼ା ଭରତେଲ ଗଲା ତ ହେଥିର୍ ଲାଗି। ମତେ ଆଜି ଟିକେ ଭଲ୍ ନାଇଁ ଲାଗବା। କଥା ହଉଛେଁ, କଥା ହବାର୍ ସୁରେ କଥା ହଉଛେଁ। ଆଉ ବ୍ଲଗ ବନାବାର୍ ଲାଗି ଇଚ୍ଛା ଲାଗ୍ସି, ହେଥିର୍ ଲାଗି ବନେଇ ଦେସି। ଆଜି ପଖାଳ କରବୁ ବୋଲିଛେଁ ସ୍ୱାତୀକେ, ପଖାଳ କରିଛି, ତାର୍ ବି ଅଣ୍ଟା ଧରିଛେ, ବିଲକୁଲ ଭଲ୍ ନାଇଁ ଲାଗବା। ଆଜି ସମସ୍ତେ ଡେରି ଡେରିକେ ଉଠିଛନ୍, ଉଠିଥିଲେ ଆଉ ଫେର୍ ଶୋଇ ପଡ଼ଲେ। ଆଉ ଅଣ୍ଟା ପେନ୍ ହଉଛେ ବୋଲି ଛୋଟ ଛୋଟୁଛନ୍ କହୁନ୍ ତ, ଶେଖର ବି, ସ୍ୱାତୀ ବି ଆଉ ଛୋଟୁ ବି, ତିନି ଜଣ ବେ ତିନି ଜଣ। ଆଉ ପୁନ୍ ପୁନ୍ ତ ଅଣ୍ଟା ପେନ୍ ଅଛେ ତାର୍, ଇମାନଙ୍କରଟା ବି ବାହାରି ଗଲାନ ଏଥର ଅଣ୍ଟା ପେନ୍ ମାନେ ଲଇଁ ଲଇଁ କରି କାମ୍ ଧାମ୍ କଲେ। କାଲି ସମସ୍ତେ ହେଲ୍ପ କରି ଲାଗିଛନ୍, ଏନ୍ତା କିଏ ନାଇଁ କି ନାଇଁ କରି ଲାଗଲେ ବୋଲି। ଯେତେ ହେଲ୍ପ କଲେ ବି ଘରର କାମଟା କାହିଁ ଯିବା, ଆଏ କି ନି କହୁନ୍? ଘରର କାମଟା ତ ହେବା ହିଁ ହେବା। ଭଲ୍ ଖରାପ କେତେ କଥା ଅଛେ, କେତେ ଆସୁଛେ, ମୁଇଁ ମେସେଜ ବି ନେହା ଦେଖି ପାରେ 2 ଦିନ ହେଲାନ। ଭଲସେ ଦେଖବି। ଏ ବାର୍ଥଡେ ଚକର ଥି ମୋବାଇଲକେ ଖାଲି ରଖିଦେଇଛେଁ, ସୁଟିଂ କରୁଛେଁ, କିଛି ହେନ୍ତା କିଛି ଖାସ୍ ନାଇଁ କରବାର୍। ଠିକ୍ ଅଛେ, ଯାଉଁ ଫେର୍ କାଣା, ଆଲୁ ଭଜା ହେଇଛେ, ଆଉ କର୍ଲା ଟିକେ ଥିଲା, କର୍ଲା ଭାଜମା ବୋଲି କହୁଥିଲା, ଟିକେ ନା କର୍ଲା ଥିଲା। ଆଉ କାଣା କରବା ଯେ ଫେର୍ ମୁଇଁ ଆପଣଙ୍କୁ ସେୟାର କରବି। ଚାଲୁନ୍ ଦେଖମା, ରିତ୍ ତାର୍ ପହଲା ଗିଫ୍ଟ ଏଟା ଫାଡୁଛେ ତଲେ ଏକା, ତାର୍ ସାଙ୍ଗ କାଣା ଗୋଟେ ଦେଇଛେ ବୋଲେ ସେ ବହୁତ ପୁରା କେନ୍ତା କାଣା କହେସନ୍ କି ବହୁତ ଏକ୍ସାଇଟେଡ୍ ହେଇଯାଇଥିଲା ଇ ଗିଫ୍ଟ ଫାଡ଼ବାର୍ ଲାଗି। ପହଲା ଇ ଗିଫ୍ଟ ଫାଡୁଛେ ସେ, ତାକେ ଏତ୍କି ଭଲ୍ ଲାଗଲା ସେ ଗିଫ୍ଟଟା ଯେ ଦେଖୁନ୍ ସେ ଫାଡ଼ି ପକାଲା ଏଟା। ମତେ କହେଲା ସୁଟିଂ କର, ମୁଇଁ ଫାଡୁଛେଁ ବଏଲା, ଆଉ ତାର୍ ସାଙ୍ଗର ନାଁ ବି ଦେଖେଇଦେଲା। ଆଉ ଏଟା ଫାଡୁଛେ ଦେଖୁନ୍, ପୁରା ବଡ଼ ଲୋକ୍ ମାନଙ୍କର ଏନ୍ତା ମେଚୁର୍ଡ ହେଲା ଏନ୍ତା ସବୁ ତାର୍ କଥାବାର୍ତ୍ତା। ମୁଇଁ ଟିକେ ଘଡ଼ି ଛୁଇଁ ଦେଲି ଯେ ଫେନି ଗଲା, ପିନ୍ଧବାର୍ ଲାଗି କାଢ଼ି ପକାଲା। ଆଉ ଏଇଟା ସବୁ ଗିଫ୍ଟ ମାନେ ଗୁଟେ ଗୁଟେ କରି ଫାଡୁଛେ ଦେଖୁନ୍। ମୁଇଁ ନିହା ଆସେନ, ମୁଇଁ କହିଲି ମୁଇଁ ଆସୁଛେଁ, ଅଟକୁରେ ଫାଡ଼ମା ବୋଲାକେ ନା ନୁଇଁ ଦେଖା ଦୁଖି କିଛି ନାଇଁ, ସିଧା ଫାଡ଼ତେଲ୍ ଯାଉଛେ ସବୁଟା। ସବୁଟା ଫାଡ଼ି ଫାଡ଼ିକିନା ରଖତେଲ୍ ଯିବା, ଯେତେ ଗିଫ୍ଟ ପାଇଥିଲା ସବୁ। ସବୁ ଗିଫ୍ଟ ମାନେ ରଖବା ସେନ, ଆଉ କେନ୍ଟା ସେ ନେବା, କାହାକେ କେନ୍ଟା ଦେବା, ସବୁ ସେ ଚିନ୍ତା କରି ପକଉଥିଲା। ଏଇଟା ମୁଇଁ ନେମି, ଏଇଟା ସେ ନେମି, ସବୁ ପୁରା କହୁଥିଲା। ସବକୁ ଚକୋଲେଟ୍ ବି ଭାଗ କଲା, ଏକଲା ସବୁ ନେଇ ନେଇ ସବକୁ ଚକୋଲେଟ୍ ବି ଦେଲା। ୟୁଗ୍ ଲାଗି ବି ଖେଲନା ରଖିଦେଇଛେ, ଯେନ୍ଟା ବି ୟୁଗ୍କେ ବି ଦେମି ବଏଲା। ଆଉ ଦେଖୁନ୍, ଏନ୍ତା ଜରି ଗୁଟେ ଥି ସବୁ ଭରତେଲ୍ ଯାଉଛେ ସବୁ ଜିନିଷ ମାନେ। ଏଇଟା ଫାଡ଼ି ଫାଡ଼ି କିରି, ଫାଡ଼ି ଫାଡ଼ି କିରି ସବୁ ରଖତେଲ୍ ଯାଉଛେ ଏଇଟା। ଦେଖୁନ୍, କେନ୍ତା ଫାଡୁଛେ ଖାଲି ମୁଇଁ ଦେଖୁଥିଲି, ମତେ ହସା ବି ଲାଗୁଥିଲା। ଅଟକୁରେ ବେଲେ ନି ଅଟକୁଥିଲା ସେ। କଲର୍ ସବୁ, ଏନ୍ତା ଚକୋଲେଟ୍, ଏନ୍ତା ସବୁ ଜିନିଷ ଏନ୍ତା ଫାଡ଼ି ଫାଡ଼ିକି ରଖୁଥିଲା। ଚକୋଲେଟ୍ ମାନେ, ଯେନ୍ ଚକୋଲେଟ୍ ମାନକୁ ସମସ୍ତଙ୍କ ରୁମ୍‌ରେ ଗୁଟେ ଗୁଟେ ବଡ଼ ବଡ଼ ଚକୋଲେଟ୍ ଦେଲା ସମସ୍ତଙ୍କୁ, ମିତ୍‌କେ, ଆମର୍ ରୁମ୍‌ରେ ଗୁଟେ, ଜିତ୍‌କେ, ସମସ୍ତଙ୍କୁ। ସେ ବି ନିଜେ ନେଇକି ରଖଲା ତାର୍ ରୁମ୍ ଥେ, ଖାଇବି ବୋଲି ଚକୋଲେଟ୍। ଆଉ କପ୍ ମାନେ ବି ପାଇଥିଲା। ଏଇଟା ଇ କପ୍ ମୁଇଁ ରଖବି ଗୁଟେ, ଜିତ୍ ଦାଦା ଲାଗି ଗୁଟେ, ମିତ୍ ଦାଦା ଲାଗି ଗୁଟେ, ଏନ୍ତା ମାନେ ବି କହୁଥିଲା ସବୁ। ଦେଖବେ, ଏବେ କପ୍ ଫାଡୁଛେ ଏଇଟା, ଇ କପ୍ କେ ମୁଇଁ ରଖବି ବୋଲି କହେବା। ଦେଖବେ, ଏଇଟା ତାର୍ ସବୁ ସାଙ୍ଗମାନେ କିଏ କେନ୍ଟା, କିଏ କେନ୍ଟା ସବୁ ଦେଇଛନ୍ ସବୁ। ମୁଇଁ ତ କିଏ କେନ୍ଟା ଦେଇଛନ୍, ମୁଇଁ ଭଲସେ ନାଇଁ ଦେଖି ପାରିଲି। ସବୁକେ ରଖବା, ଫିର୍ ଫଟୋ ଉଠାମା ବଲବା। ଦେଖୁନ୍, ଆଗକେ ଆଗକେ ଦେଖୁନ୍ କେନ୍ତା କହେବା ଯେ ତାକେ ବହୁତ ପୁରା ଖୁସି ହେ, ଖାସ୍ ଗିଫ୍ଟ ପାଇମି ବୋଲି ସେ ଏତେ ଖୁସି ହେଇଯାଉଥିଲା ସବୁଥିରେ। ଆଉ ସବୁ ଗିଫ୍ଟ କେ ନିଜେ ଏକା ସବୁ ଖୁଲୁଛେ ଦେଖୁନ୍, କାହାକେ ଛୁଏଁ ବି ନାଇଁ ଦେବା, ସେ ନିଜେ ହିଁ ସବୁ ଖୁଲୁଛେ। ଏ ବୁଆ କଲର୍, ଏ ବୁଆ ଇଟା, ଏ ବୁଆ ଇଟା, ଏ ବୁଆ ସେଟା, ଏନ୍ତା ସବୁ କହୁଛେ। ଆଉ ସବୁ ଫାଡ଼ି ଫାଡ଼ିକିରି, ଫାଡ଼ି ଫାଡ଼ିକିରି ସବୁ ରଖୁଛେ। ତାର୍ ମା'କେ ଡାକଲି, ତାର୍ ମା କାଣା କାମ୍ କରୁଥିଲା। ଏଟା ମୁଇଁ ପାଖେ ବଇଥିଲି, ପୁନ୍ ପୁନ୍‌କେ ଡାକଲି, ଆ ତ ରେ ଟିକେ ବେଲାକେ ତାକେ ବି ଛୁଏଁ ନାଇଁ ଦଉଥିଲା। ସେ ନିଜେ ନିଜେ ହିଁ ସବୁ କରିବି ବୋଲୁଥିଲା, ଛୋଟୁକେ ବି ଛୁଏଁ ନାଇଁ ଦଉଥିଲା। ସବୁକେ ନିଜେ ନିଜେ ଫାଡ଼ିଛେ ଦେଖୁନ୍, ସବୁ ଚକୋଲେଟ୍ ମାନକୁ ନିଜେ ନିଜେ ଫାଡ଼ିଛେ, ସବୁ ଜିନିଷକେ ନିଜେ ନିଜେ ଫାଡ଼ିଛେ। କିଏ କେନ୍ଟା ଦେଇଛେ ମୁଇଁ ତ କହି ନାଇଁ ପାରେ। ଦେଖୁନ୍, ଆଉ ଚକୋଲେଟ୍ ମାନେ ଦେଇଛନ୍, ଚକୋଲେଟ୍ ମାନେ ସବୁ ନିଜେ ରଖିଛେ, ସମସ୍ତଙ୍କୁ ଦେବି ବୋଲି ରଖିଛେ। ଆଉ ଛୁଆମାନଙ୍କର ସଉକି ଗୁଟେ ନାଇଁ କେଁ, ଗିଫ୍ଟ ବୋଲେ ସଉକି ଏ। ଛୁଆମାନଙ୍କର ଇ ସଉକି ଥି ଏକା ସବୁ ଇଏ କରସନ୍ ସବୁଟା। ଏଟା ମୋର୍ ସାଙ୍ଗ ଦେଇଛେ ବୋଲି କହୁଥିଲା। ମୁଇଁ ଜାନିଥିଲି ବୋଲି କହେସି ଯେ, ଯେନ୍ ସାଙ୍ଗମାନେ ଯେନ୍ଟା ଦେଇଥିଲେ ହେଟା କହୁଛେ ମତେ, ଏଟା ମୋର୍ ସାଙ୍ଗମାନେ ଦଉଛନ୍, ଏଟା ଏନ୍ତା କରୁଛନ୍, ସେନ୍ତା କରୁଛନ୍ ବୋଲି ସବୁ କହୁଥିଲା। ଏଟା ଚକୋଲେଟ୍ ମାନକେ, ଆଉ ଯେ ଯେନ୍ଟା କପ୍ ଦେଲା, କିଏ କାଣା ଦେଲା, କିଏ ଚକୋଲେଟ୍ ଦେଲା, କିଏ ବଲ୍, ଏନ୍ତା ସବୁ ଜିନିଷ, ବହୁତ୍ ଜିନିଷ ପାଇଥିଲା। କିଏ ଟିଫିନ୍ ବକ୍ସ, ଏନ୍ତା ସବୁ ବହୁତ୍ ଜିନିଷ ପାଇଥିଲା ସେ ଦୁଇ ତିନି ବୋଲେ ଏନ୍ତା ଛୋଟିଆ ମୋଟିଆ ହେଇନା। ସେ ଦେଖୁନ୍, ସେ କେତେ ଖୁସ୍ ହେଇଯାଉଛେ। ମୁଇଁ ଖାଲି ତାର୍ ସେ ଖୁସିଟାକେ ହିଁ ଅନୁଭବ କରିପାରୁଥିଲି, ଆଉ କିଛି ନୁହେଁ। ସେ ଖୁସି, ଛୁଆମାନଙ୍କର ଇ ସବୁରେ ତ ଖୁସି ହେ ନା, ଆଉ କାଣା ହେ? ଅଲଗା କିଛି ଆଉ କିଛି ବଡ଼ କଥା ନୁହେଁ। ଇ ଛୋଟିଆ ଛୋଟିଆ ଖୁସିରେ ହିଁ ସେମାନେ ବହୁତ ଖୁସି ହେଇଯାଏସନ୍। ହେଇ ଖୁସି ଦେବାର୍ କଥା ଛୁଆମାନକୁ। ହେନ୍ତା କପ୍ ଦୁଇଟା ପାଇଛେ। ଏଟା କପ୍ ଲଗାବାରଟା ଦୁଇଟା ପାଇଲା ସେ। ଏଟା ଗୁଟେ, ଏଟା ମୁଇଁ ରଖ୍ମି ବଏଲା, ଦେଖୁନ୍, ଏନ୍ତା ଲୁକେଇକି ରଖୁଛେ, ଦେଖୁନ୍। ବାଲ୍ କିଏ ନେଇଯିବା ବୋଲି କେନ୍ତା ହଉଥିଲା। ପୁରା ଏତ୍କି ହସା ଲାଗୁଥିଲା ଯେ ନି କହୁନ। ତାର୍ ମା ବି କହୁଛେ, ଏ ବା ବୋଲୁଛେ, ଉଠ୍ ରେ, ସବୁକେ ସଜାମା ଆଉ ତାପରେ ଫଟୋ ଉଠାମା ବେଲି ଯେ ସାଇଡ୍ ହ ବେଲି ବୋଲେ ଫେର୍ ସାଇଡ୍ ହେବା, ତାପରେ ସବୁକେ ସଜେଇକିନା ଦେଖୁନ୍ ରଖ୍ଲା ଆଉ ଫେର୍ ଫଟୋ ଉଠ ବୋଲି କହିଛେ ସବୁକେ। ଯେତେ ଗିଫ୍ଟ ପାଇଥିଲା ସବୁକେ ପାଖେ ସଜେଇକିନା ସବୁ ଅଧାକେ ସଜାଲା, ଅଧାକେ ଇଆଡ଼େ ସିଆଡ଼େ କରୁଛେ। ମତେ ବେଗ୍ ଗୁଟେ ଦିଅ, ଜାଲ ଗୁଟେ ଦିଅ, ସବୁ ଗିଫ୍ଟକେ ମୁଇଁ ତଲକେ ନେମି ବଏଲା। ବେଗ୍ ଗୁଟେ ଆନଲା, ସବୁ ଯେନ୍ଟା ଯାହାକେ ଦେବା କଥା, ବାକିଟା ସବୁ ଗିଫ୍ଟ ମାନେ ସବକର୍ ରୁମ୍‌ରେ ପହୁଞ୍ଚେଇ ଦେଲା। ଚାଲୁନ୍ ଏବେ ଆମେ ଅଣ୍ଡା ଭୁଜିଆ କର୍ମା ରାତିର୍ଟା। ସକାଲ ବେଲି ଛୋଟ ଆଲୁ ଭଜା ହେଇଥିଲା, ଆଉ କିଛି ଖାସ୍ ନାଇଁ ହେଇ। ଆଲୁ ଭଜା ଆଉ କର୍ଲା ଭଜା ହେଇଥିଲା, ଛୁଆମାନଙ୍କର୍ ଲାଗି ଚିକେନ୍ ଟିକେ ହେଇଥିଲା। ଚାଲୁନ୍ ତେଲ୍ ପକେଇଦେମା, ତେଲ୍ ଥି ସୋର୍ଷ ଜିରା ଟିକେ ପକେଇଦେମା ଆଉ ଫୁଟାମା। ଚାଲୁନ୍, ଫୁଟିଗଲା ପରେ ସେଥିରେ ଅଦା ଟିକେ ପକେଇଦେମା। ଅଦାକେ କୁରିକି ଦେବେ, ନହେଲେ କାଟିକି ଦେଲେ ବି ହେବା। କୁରିକି ମୁଇଁ ଦେଇ ଦେଇଛେଁ କଞ୍ଚା ମିର୍ଚା ଅଦାକେ। ଦେଖୁନ୍ ତ, ଟିକେ ଟିକେ ଲାଲ୍ ହେଇ ଆଇବା ବେଲେ ପିଆଜକେ କାଟିକି ରଖିଥିବେ, ପିଆଜକେ ଦେଇଦେବେ ସେଥିରେ। ଅଣ୍ଡା ଭୁଜିଆ କିଏ ନାଇଁ ଜାନେ, ସମସ୍ତେ ପ୍ରାୟ ଜାନସନ୍। ଫିର୍ ବି ମୁଇଁ ଆଜି କିଛି ସୁଟ୍ ନାଇଁ କରିଥେଇ, ରାତିରେ ଅଣ୍ଡା ଭୁଜିଆ କଲା ବେଲେ ଆନ୍ ଟିକେ କର୍ମା ବୋଲି କହିଲି, ଆଉ କାଟି ବେଲେ ସେ ବସେଇ ବସା ଦଉଛେ ଏଇଟା ସବୁଟା। ଦେଖୁନ୍, ଲାଲ୍ ଲାଲ୍ ହେଇ ଆଇଲାନ। ହେଇ ଲାଲ୍ ହେଲା ପରେ ହେଇଥି ହଲ୍ଦି, ହେଇଥି ଲଙ୍କା ଗୁଣ୍ଡ, ସବୁକେ ଦେଇଦେମା ସେଇ ପିଆଜ ଭଜାଥି। ଏଥିରେ ଚାହିଁଲେ, ଭୁଜିଆ କଲା ବେଲେ ଅଧା ଲୋକ୍ ଗାଜର, ମଟର, ଫୁଲକୋବି, ବହୁତ ଲୋକ୍ ବହୁତ କିଛି ଦେଇକିନା ବି କରସନ୍। କିଛି ନାଇଁ ଦେଇ ସାଧା ଖାଲି କରା ହଉଛେ ଆଜି, ପିଆଜ, ଟମାଟୋ ଦେଇକିନା। ପିଆଜ ଦେଇଦେମା, ଟମାଟୋ ଦେଇଦେମା। ଦେଖୁନ୍, ଟମାଟୋ ସନ୍ତଲି ହେଇ ଆଇଲାନ। ଆଉ ସେଥିରେ ନୁଣ ଯେନ୍ତା ଲାଗ୍ବା ହେନ୍ତା ନୁଣ ଲଗେଇଦେମା। ଆଉ ଅଣ୍ଡା ମାନକୁ ସାଇଡ୍‌ରେ ରଖିଥିମା। କାହା କାହାକେ ଭୁଜିଆ ଭଲ୍ ଲାଗ୍ସି କହେବେ, କାହା କାହାକେ ଆମଲେଟ୍ ଭଲ୍ ଲାଗ୍ସି, କାହା କାହାକେ ଭୁଜିଆ, କାହା କାହାକେ ତରକାରୀ, କାହା କାହାକେ ସିଝା ଅଣ୍ଡା। କିନ୍ତୁ ମତେ ଅଣ୍ଡା ଆଇଟମ୍ ମାନେ କରବାର୍ ଲାଗି ବହୁତ ଭଲ୍ ଲାଗ୍ସି। ଏବେ ତ ଇମାନେ କରୁଛନ୍ ବୋଲି ଆଘ ନହେଲେ ମୁଇଁ ଅଣ୍ଡା ଆଇଟମ୍ କରିଦଉଥିଲି ଇମାନଙ୍କର୍ ଲାଗି। ଦେଖୁନ୍, ସବୁ ଅଣ୍ଡା କେନ୍ତା ଫଟେଇକିରି କଢ଼େଇରେ ଦେଇଦେମା। ସିଝା ଅଣ୍ଡାର ଏନ୍ତା କାଟିବେ ସୂତାଥି, ଏନ୍ତା ବହୁତ ବହୁତ ଭଲ୍ ଲାଗେ ମତେ। ମୁଇଁ ତ ବିହା ହେବାର୍ ଆଗରୁ ଖାଉଥିଲି, ବିହା ହେଲା ପରେ ବି ଛାଡ଼ି ଦେଇଥିଲି। ଫେର୍ 2 ଦିନ ବର୍ତ ବାନ୍ଧଲା ପରେ ପୁରା ଛାଡ଼ିଦେଲି। ଚିକେନ୍ ତ ମୋର୍ ଜୀବନେ କେଭେ ନାଇଁ ଖାଇ। ଅଣ୍ଡା ଖାଇଛେଁ, ଅଣ୍ଡା ମୁଇଁ ବହୁତ ଖାଇଛେଁ। ବୋଲେ ପ୍ରାୟ ଆମର୍ ଘରେ ପ୍ରାୟ ଅଣ୍ଡା ହିଁ, ମୋର୍ ମା ଯେତେବେଲେ ଝିଅ ବେଲର୍ କଥା କହୁଛେଁ, ଅଣ୍ଡା ହିଁ ଅନା ହଉଥିଲା। ଦେଖୁନ୍, ଏନ୍ତା ପାଏନ୍ ପାଏନ୍ କି ତାପରେ ପୁରା ଶୁଖିଯିବା ଦେଖବେ। ଭାଜି ଭାଜିକିରି, ଭାଜି ଭାଜିକିରି ପୁରା ଅଁଟି ଯିବା। ଆଉ ଭୁଜିଆ, ଅଧା ଲୋକ୍ ତ ଚିକେନ୍ ଆଉ ଅଧା ଭୁଜିଆ ଏନ୍ତା ଟିକେ ଖାଇଦେଲି। ବୋଲେ ମୁଇଁ ତ ଆଇଁଷ ନାଇଁ ଖାଏ, ସାଧା ଖାଇଲି, ଦାଇଲ୍ ଦୁଲା ସାଙ୍ଗେ ରୁଟି। ବାକି ମାନେ ପିଲାମାନେ ସବୁ ଅଣ୍ଡା ଭୁଜିଆ ଆଉ ରୁଟି ଖାଇଲେ। ଅଣ୍ଡା ଭୁଜିଆ ବି ଭଲ୍ ଲାଗ୍ସି, ପରଟା ରୁଟି ବି ଭଲ୍ ଲାଗ୍ସି, ଯେନ୍ ମାନେ ଖାଏସନ୍। ଆଉ ଯେନ୍ ମାନେ ଖାଏସନ୍, ସେମାନଙ୍କର୍ ଲାଗି ତ ଭଲ୍ ଏ। ଏଥିରେ ଚାହିଁଲେ ମସଲା ଟିକେ ଆପଣ କି ସବଜି ମସଲା ହଉ, ଯେନ୍ଟା ବି ପକେଇ ପାରବେ। ସାଧା କରୁଛେ, ପୁରା ସିମ୍ପଲ୍ ଆକାରରେ କରିଛେ, ବେଶୀ ଇଏ ନାଇଁ କରି, ରାତି ବେଲା ତ, ହେଥିର୍ ଲାଗି। ଦେଖୁନ୍, ଘାଣ୍ଟି ଘାଣ୍ଟିକିରି କରିଦେଲାନ, ଏଦେ ଭୁଜିଆ ରେଡ଼ି ହେଇଗଲାନ। ମୁଇଁ ତ କେଭୁ ବୋଧେ ଭୁଜିଆ କରବାଟା ଛାଡ଼ି ଦେଇଛେଁ। ଆଘ ବି ଇ ବିହା ହେଲା ପରେ ବି କରୁଥିଲେ, ଇ ଘରେ କରା ହଉଥିଲା ଯେତେବେଲେ ବି, ଇ କରନ୍ ନହେଲେ ଶେଖର କରେ, ମୁଇଁ କାଟି କୁଟାକି ରେଡ଼ି କରିଦିଏଁ, ସବୁ କରିଦେବି, ଭାଜି ଦେବି, ସବୁ କରିଦେବି, ଲେକିନ୍ ଅଣ୍ଡା ଅଣ୍ଡି ଫଟେଇକି ଘାଣ୍ଟବାଟା ଇମାନେ ହିଁ କରନ୍। ମୁଇଁ ଅଣ୍ଡା ତରକାରୀ ତୁରକାରୀ ରାନ୍ଧି ଦିଏଁ, ଭୁଜିଆଟା ପ୍ରାୟ ପିଲାମାନେ ହିଁ କରି ପକାନ୍। ମୁଇଁ ରୁଟି କରିଦେବି, ସବୁ କରିଦେବି, ଏକଲା ଇମାନେ କହୁଛେଁ। ଦେଖୁନ୍, ଭୁଜିଆ ରେଡ଼ି ହେଇଗଲାନ, ଅଣ୍ଡା ଭୁଜିଆ ବହୁତ ସିମ୍ପଲ୍ ଆଉ ଭଲ୍ ଲାଗୁଛେ ବୋଲି ବି କହୁଥିଲେ। ବହୁତ ଇଜି ଏ, ଯେନ୍ ମାନେ ଖାଉଛନ୍, ଘାଏ ଘାଏ ଟ୍ରାଏଲ୍ କରୁନ୍। ସିମ୍ପଲ୍ ଭୁଜିଆ ରେଡ଼ି ହେଇଗଲା। ରୁଟି କି ପରଟା ସାଙ୍ଗେ ଖାଇବେ କି ଭାତ ଦାଇଲ୍ ସାଙ୍ଗେ ବି ଖାଇଲେ ଭଲ୍ ଏ, ଆଉ ନହେଲେ ରୁଟି ପରଟା ସାଙ୍ଗେ ଯେନ୍ଥି ସାଙ୍ଗେ ବି ଆପଣମାନଙ୍କୁ କମ୍ଫର୍ଟେବଲ୍ ଲାଗୁଛେ, ଆପଣମାନେ କରିକି ଖାଇପାରବେ। ବହୁତ ପୁରା ଭଲ୍ ଜିନିଷ୍ ଏ, ଗୁଟେ ଜିନିଷ୍ କରିଦେଲେ ଆଉ ଝଞ୍ଝଟ୍ ନାଇଁ। ଯେନ୍ ମାନେ ଖାଉଛନ୍ ଟେନସନ୍ ନାଇଁ, ଆରାମସେ ଗୁଟେ ଜିନିଷ୍ ଥି ବି ଖାଇ ପକାବେ। ପଖାଲ୍ ଭାତ୍ ସାଙ୍ଗେ ବି ଭଲ୍ ଲାଗ୍ସି ଭୁଜିଆ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ରାତି 10 ବାଜିଲାନ, ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଛୁଆମାନେ ତଲେ ଗେମ୍ ଖେଲୁଛନ୍, ଇ ବି ତଲକେ ଯାଇଛନ୍। ଖାନା ପିନା ସରଲାନ, ଆଜି ଅଣ୍ଡା ଭୁଜିଆ କରାହେଇଥିଲା। ଖାଇଲେନ, ପ୍ରାୟ ଅଧା ଖାଇଲେନ, ଆଉ କମ୍ ଲୋକ୍ ବାକି ଅଛନ୍। ଆମର୍ ଖାନା ପିନା ତ ଲେଟ୍ ହେସି, ଆପଣମାନେ ଜାଣିଛନ୍। ସବୁଦିନ ମୁଇଁ କହେସି, ଆଗରୁ ବି କହିଛେଁ। ଆଉ ଏବେ ତ ଦେଖୁଛନ୍ କରୋନା କେତେ ଜୋର ବଢୁଛେ, ସୁନ୍ଦରଗଡ଼େ ବି ବହୁତ ଜୋର ବଢୁଛେ, ସବୁଆଡ଼େ ବଢୁଛେ, ବହୁତ ଡର ଲାଗୁଛେ। ହେଥିର୍ ଲାଗି ସବୁ ଜିନିଷ କରବାର୍ ଲାଗି, ଇଏ କରବାର୍ ଲାଗି। ମୁଇଁ ଏବେ ସନ୍ଧ୍ୟାରେ ମୁଢ଼ି ଟିକେ ଖାଇଲି 9 ବଜେ, ମୁଇଁ ଆଉ କିଛି ନାଇଁ ଖାଇନ, ଭୋକ୍ ନାଇଁ ଲାଗ୍ବା। ଏନ୍ତା ସବୁ ଚାଲିଛେ। ଆଜି ଆମର୍ ଛୋଟିଆ ବ୍ଲଗ୍ଟେ ଆପଣଙ୍କୁ ଯଦି ଭଲ୍ ଲାଗଲା, ଆପଣମାନେ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଆଜି ବେଶୀ କିଛି ଖାସ୍ ମୁଇଁ ନାଇଁ ଦେଖେଇ ପାରିଲି, ଯେନ୍ଟା ବି ଦେଖେଇଛେଁ ଆପଣମାନଙ୍କୁ ମୁଇଁ ସେୟାର କରୁଛେଁ, ହେତ୍କି। ଠିକ୍ ଅଛେ, ଆଜି ବ୍ଲଗ୍କେ ଏଇନେ ରଖମା, ଛୋଟିଆ ବ୍ଲଗ୍ଟେ ରହୁଛେଁ। Bye, good night.